କାଣା ହେଲା ଯେ ଦାମାଦ ବାବୁ ଆର୍ ମୁଇଁ ଇଟା କେନ୍ ଜାଗା ନ ଆଇଛୁଁ ଯେ ଏତେ ସାରା ଗାଡ଼ି ଭିଡ଼ ଅଛେ? ସବକେ ଜୁହାର, ଜୟ ଶ୍ରୀ ରାମ। ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନ୍ୟୁ ମିନି ବ୍ଲଗ୍ କେ। ତ ଗାଇସ୍, ଆଜି ଆମେ ଯାଉଛୁଁ ହରଶଙ୍କର। ଦେଖିପାରୁଥିବ, ଏଇଟା ଆମର ଦାମାଦ ବାବୁ ଇଆଡ଼େ ଅଛନ୍, ଆଉ ଇଆଡ଼େ ମୁଇଁ। ତ ଗାଇସ୍, ଚାଲ, ଗଲେ ତମକୁ ଦେଖଉଛେଁ। ତ ସକାଲୁ ସକାଲୁ ଏଇଟା ଆମେ ବାହାରି ପଡୁନୁ ଦେଖ। ତ ଗାଇସ୍, ଏଇଟା ଆମେ ଫାଇନାଲି ହରଶଙ୍କର ପହଞ୍ଚି ଗଲୁ। ଆଉ ଦେଖିପାରୁଥିବ, ଆମର ଦାମାଦ ବାବୁ ଇଆଡ଼େ ଅଛନ୍, ଆଉ ଇଆଡ଼େ ଗାଡ଼ି ମାନେ ଷ୍ଟାଣ୍ଡରେ ଲଗେଇ ଦେଲୁ। ଆଉ ଗାଇସ୍, ଦେଖିପାରୁଥିବ, ଆମର ହରଶଙ୍କର କେ ଏଇଟା ପଲେଇ ଆସନୁ, ଆର୍ ସିନ୍ ପୁରା କେନ୍ତା ଦିଶୁଛେ ଇଏ ପୁରା। ସୋ ଗାଇସ୍, ଆକ୍ଚୁଆଲି ଏଇଟା ଆମେ ଦେଖ ସରଲା ପଥର ପାଖେ ପଲେଇ ଆନୁ ଆମର ଦାମାଦ ବାବୁ ସାଙ୍ଗେ। ଗାଧୁଆ ଲାଗି ପୁରା ଆମର ଦାମାଦ ବାବୁ ରେଡି ହେଇଗଲେ ନା? ହେଁ? ପୁରା ରେଡି। ପାଏନ୍ କେନ୍ତା ଲାଗୁଛେ? ବାह, ଥଣ୍ଡା ନି କହ ନା। ଯଦି ତେବେ ନି ଗାଧି କରି ଥଣ୍ଡା ବୋଲଲେ ଗାଧଲେ କେନ୍ତା ଲାଗ୍ବା? ସୋ ଗାଇସ୍, ଆକ୍ଚୁଆଲି ଏଇଟା ବହୁତ ଭିଡ଼ ଅଛନ୍ ଯେ ଆମେ ଅଟକି ଯାଇଛୁଁ। ଆର୍ ତମକୁ ଜୁମ୍ କରି କରି ଦେଖଉଛେଁ, ମନ୍ଦିର ଆଡ଼େ ପୁରା କେନ୍ତା ଅଛନ୍ ଯେ ଦେଖ ଗାଇସ୍, ବହୁତ ଭିଡ଼ ଅଛନ୍ ପୁରା। ଆଜି ମକର ସଂକ୍ରାନ୍ତି ଲାଗି ବହୁତ ଭିଡ଼ ଅଛନ୍। ସୋ ଗାଇସ୍, ଏଇଟା ଆମେ ରେଡି। ଓ ଗାଇସ୍, ଆମେ ଗାଧି ପକାନୁ ପୁରା, ପଲନୁ ଉପରୁ। ଫାଇନାଲି ଗାଇସ୍, ଇଟା ଗାଧି ଗୁଧା ଦେଇକରି ଆମେ ରେଡି ହେଇଗଲୁନ। ଆଉ ଇଆଡ଼େ ଦେଖିପାରୁଥିବ, ଆମର ଦାମାଦ ବାବୁ ବି ରେଡି ହେଇଗଲେନ ପୁରା। ଗାଇସ୍, ପୂଜା ପୂଜିଟା କରି ପୁରା ସାରିନୁନ, ଆଉ ଇଟା ଆମେ ଯାଉଛୁଁ, କାଣା କାଣା ଟିକେ ଖାଇ ଖୁଆ ଦେମା ବୋଲୁଛୁଁ। ଆରୁ ସୋ ଗାଇସ୍, ଇଟା ଆନୁ ଆର୍ ଭୁଜା ଖାଇଥିଲୁ, ତାରପରେ ଇଟା ନାସ୍ତା ଟିକେ ଟିକେ କରିଦେନୁ, ତାରପରେ ଗାଇସ୍, ଇଟା ବାହାରି ପଡନୁ ଘରକେ। ତ ଭିଡ଼ିଓ ଆଜି ଏତିକି ଦୂର ଥିଲା, ଭଲ ଲାଗଲେ ଲାଇକ୍, ଫଲୋ ନିଶ୍ଚୟ କରବ ଭାଇମାନେ।